ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆର୍ ଫେର୍ ସେ ଆପଣମାନଙ୍କର ଲାଗି ନୂଆ ଭିଡ଼ିଓଟେ ଆନିକରି ଆସିଛେଁ, ଯେନ୍ଟାକି ଆଜିର୍ ସୁନା ରେଟ୍, ଯେନ୍ଟାକି ଗୋଲ୍ଡ ରେଟ୍, ଯେନ୍ଟା କାଣା ଅଛେ ଆଜି ଜାଣମା ଏଇ ଭିଡ଼ିଓ ମାଧ୍ୟମରେ। ଯଦି ଆପଣମାନେ ସୁନା କିଣବାକେ ଯାଉଛନ୍ ଯେ ରେଟ୍ କାଣା ଅଛେ ଆମର୍ ବଲାଙ୍ଗୀରରେ କିମ୍ବା ଭୁବନେଶ୍ୱରରେ, ଯେନ୍ଟାକି ବର୍ତ୍ତମାନ ରେଟ୍ ଆମେ ଜାଣିପାରମା, ଯେନ୍ଟାକି ଭିଡ଼ିଓ ମାଧ୍ୟମରେ ଆପଣମାନକେ, ଯେନ୍ଟାକି ଲାଇଭ୍ ଭିଡ଼ିଓ ମାଧ୍ୟମରେ ଆପଣମାନେ ଯେନ୍ଟାକି ଜାଣିପାରବେ 22 କ୍ୟାରେଟ୍ ସୁନା କାଣା ଅଛେ ଓ 24 କ୍ୟାରେଟ୍ ସୁନା କାଣା ଅଛେ ରେଟ୍, ଆପଣମାନେ ଯେନ୍ଟାକି ଲାଇଭ୍ ଜାଣିପାରବେ। ତ ଯେନ୍ଟାକି ଆପଣମାନେ ଦେଖିପାରୁଛ, ଏଇଟା ଯେନ୍ଟାକି ବର୍ତ୍ତମାନ ଆମର ବଡ଼ ସିଟି ଭିତରେ ଯେନ୍ଟାକି ଆପଣମାନେ ବିଶାଖାପାଟଣା, ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ ଯେନ୍ଟାକି 10 ଗ୍ରାମ ପ୍ରତି 24 କ୍ୟାରେଟ୍ ସୁନା 96,420 ଟଙ୍କା ଯେନ୍ଟାକି ଅଛେ। ଓ ଆପଣମାନକେ ଯଦି ହିସାବ କରବେ ବୋଇଲେ ବି ଗୁଟେ ଭରିକେ ଆପଣମାନକେ 1,09,000 ଟଙ୍କା ଯେନ୍ଟାକି ଆସବା। ଓ ମୁଇଁ ଏଥିନ୍ ଆପଣମାନକେ ଯେନ୍ଟାକି ବର୍ତ୍ତମାନ ବଲାଙ୍ଗୀର ରେଟ୍ ଦେଖାମି। ଏଇଟା ଯେନ୍ଟାକି ବିଶାଖାପାଟଣାର ଯେନ୍ଟା ବର୍ତ୍ତମାନ ଲାଇଭ୍ ଆପଣମାନେ ଭିଡ଼ିଓ ମାଧ୍ୟମରେ ଦେଖିପାରୁଥିବେ, ଯେନ୍ଟାକି ବହୁତ ରେଟ୍ ବଢ଼ିଥିଲା। ବର୍ତ୍ତମାନ ଆପଣମାନେ ଯେନ୍ଟାକି ଗ୍ରାଫ୍ ବି ଦେଖିପାରୁଥିବେ, ଯେନ୍ଟାକି 10 ଗ୍ରାମ ପ୍ରତି 1,05,000 ଥିଲା ଓ ଗୁଟେ ଭରିକେ ଯେନ୍ଟାକି ଆପଣମାନକେ 1,15,000 ଟଙ୍କା ଯେନ୍ଟାକି ଥିଲା। ଆଉ ବର୍ତ୍ତମାନ ରେଟ୍ ଯେନ୍ଟାକି 24 କ୍ୟାରେଟ୍ ସୁନା 1,09,000 ଟଙ୍କା ଅଛେ ଓ 22 କ୍ୟାରେଟ୍ ସୁନା ଆପଣମାନକେ 96,000 ଟଙ୍କା ଯେନ୍ଟାକି ପଡ଼ବା। ଯଦି ଆପଣମାନେ ସୁନା କିଣବାକେ ଚାହୁଁଛନ୍ ବୋଇଲେ ବି ଅତି ଜଲ୍ଦି ଆପଣମାନେ କିଣି ନଉନ୍। ଏଇଟା ଯେନ୍ଟାକି ଅକ୍ଷୟ ତୃତୀୟା ଲାଗି ଯେନ୍ଟାକି ଅଫର୍ ଅଛେ ଓ ଆପଣମାନଙ୍କର ଅଫର୍ ସବୁଦିନଟା ନାଇଁ ରହେ ଓ ଅତି ଜଲ୍ଦି ଆପଣମାନେ କିଣି ନେବେ। ବର୍ତ୍ତମାନ ମୁଇଁ ଆପଣମାନକେ ଯେନ୍ଟାକି ବଲାଙ୍ଗୀରର ରେଟ୍ ଦେଖାମି ଆପଣମାନକେ। Today price Balangir gold. ବର୍ତ୍ତମାନ ଦେଖିପାରୁଥିବେ ଆଜିରଟା ଯେନ୍ଟାକି ଆପଣମାନେ ନିଜେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରୁଥିବେ। ଦେଖୁନ୍, 4 ମେ 2025, ଆଜିର ଡେଟ୍ ଯେନ୍ଟାକି ବର୍ତ୍ତମାନ ରେଟ୍ ଆପଣମାନେ ଜାଣିପାରୁଛନ୍, ଯେନ୍ଟାକି 22 କ୍ୟାରେଟ୍ ସୁନା 1 ଗ୍ରାମକେ 8930 ଟଙ୍କା ଯେନ୍ଟାକି ଅଛେ। ଦେଖୁନ୍, 22 କ୍ୟାରେଟ୍ ସୁନା ଯେନ୍ଟାକି ଆପଣମାନକେ 1 ଗ୍ରାମକେ 8930 ଟଙ୍କା ପଡ଼ବା ଓ 24 କ୍ୟାରେଟ୍ ସୁନା 1 ଗ୍ରାମକେ 9377 ଟଙ୍କା ଯେନ୍ଟାକି ଅଛେ। ଓ ଆପଣମାନକେ ଯଦି ଆମେ ହିସାବ କର୍ମା ବୋଇଲେ ବି 22 କ୍ୟାରେଟ୍ ସୁନା ଆପଣମାନକେ ଗୁଟେ ଭରି ସୁନାକେ ଆପଣମାନକେ 96,400 ଟଙ୍କା ଆସବା। 96,400 ଟଙ୍କା ଗୁଟେ ଭରି ପିଛା ଆପଣମାନେ ଯେନ୍ଟାକି ପାଇପାରବେ। ଓ 24 କ୍ୟାରେଟ୍ ସୁନା ଯଦି ଆପଣମାନେ କିଣବାକେ ଚାହୁଁଛନ୍ ବୋଇଲେ ଗୁଟେ ଭରିକେ ଯେନ୍ଟାକି 11.67 ଯେନ୍ଟା ରହୁଛେ ଗ୍ରାମ, 11.67 ଗ୍ରାମକେ ଯେନ୍ଟାକି ଆପଣମାନକେ 1,09,000 ଟଙ୍କା ଯେନ୍ଟାକି ଆପଣମାନକେ ଆସବା। ଦେଖୁନ୍, 1 ଗ୍ରାମକେ 9377 ପଡୁଛେ ଓ 10 ଗ୍ରାମକେ 93,770 ଟଙ୍କା ଯେନ୍ଟାକି ଆସୁଛେ। ଓ ଯଦି ଗୁଟେ ଭରିକେ ହିସାବ କରିବେ ବୋଇଲେ ବି 11.67 ରହୁଛେ, ଯେନ୍ଟାକି ଆପଣମାନକେ 1,09,000 ଟଙ୍କା ଆସବା। ଆପଣମାନକେ ବଲାଙ୍ଗୀର ରେଟ୍ ବି ଦେଖାନି। ବର୍ତ୍ତମାନ ଆମେ ଦେଖମା ଯେନ୍ଟାକି ବର୍ତ୍ତମାନ ଭବାନୀପାଟଣା ରେଟ୍ କାଣା ଅଛେ ଯେନ୍ଟା ବୋଇଲେ ବି ଆପଣମାନେ ଜାଣିପାରବେ। ଅରୁନ୍ଧତୀ ଜୁଏଲର୍ସର ଯେନ୍ଟାକି ରେଟ୍ ଦେଖମା ଆମେ। ଭବାନୀପାଟଣା ରେଟ୍ ବି ଆପଣମାନେ ଦେଖିପାରୁଥିବେ, ଯେନ୍ଟାକି 95,000 ଟଙ୍କା ଅଛେ 10 ଗ୍ରାମକେ। ଦେଖୁନ୍, ଇନେ ଯେନ୍ଟାକି ଦେଖୁନ୍, ଅରୁନ୍ଧତୀ ଜୁଏଲର୍ସର 24 କ୍ୟାରେଟ୍ ସୁନା 1 ଗ୍ରାମକେ 9338 ଟଙ୍କା ଯେନ୍ଟାକି ଲାଗୁଛେ ଓ 22 କ୍ୟାରେଟ୍ ସୁନା ଯେନ୍ଟାକି 8755 ଟଙ୍କା ଆସୁଛେ। ଆଉ ଆମର୍ ଭିଡ଼ିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।